ଯିଏ ଯାହା ଦଉ, ନାଇଁ ବଦଲେ ଆମର୍ ମନ୍। ଯିଏ ଯାହା ଦଉ, ନାଇଁ ବଦଲେ ଆମର୍ ମନ୍। ଆମକୁ ଜନା ଆମର୍ ଅଧିକାର, ଆମର୍ ଧନ୍। ଆରେ ଆମକୁ ସୁନ୍ଦର ଆମର୍ ପଖାଲ୍ ଖୁରି, ଇ 500 ଆରୁ ମାଂସ ତି ନହୁଁ ଆମେ ବିକ୍ରି। ଜାନି ଗଲୁନ ଇ ଭୋଟର ମୋର୍, ଜୁହାର ତମକୁ, ଜୁହାର ତମର୍ ଶିକାର ଝୋଲ୍। ବାଛମୁ ଆଜ୍ ଆମେ ଆମର୍ ନେତା, ବାଛମୁ ଆଜ୍ ଆମେ ଆମର୍ ନେତା, ଯେ ଶୁନବା ଆମର୍ ମନର୍ କଥା, ଯେ ଶୁନବା ଆମର୍ ମନର୍ କଥା। ଜୟ ମା ସମଲେଇ। ମୁଇଁ ଭାଷାପ୍ରେମୀ ସଞ୍ଜୟ ମହାରଣା, ବେଲପାହାଡ଼। ହଁ ଆଜ୍ଞା, ନିର୍ବାଚନ ସମୟ ଚାଲିଛେ। ରାସ୍ତାଘାଟ ଚାରିଆଡ଼େ ପ୍ରଚାର, ବିଭିନ୍ନ ପ୍ରକାର ଦଲ୍ ଦେଖବାର୍ ଲାଗି ପାଉଥିବେ। ହେଲେ ଆମେ ଆଜ୍ ଗୁଟେ ସଚ୍ଚୋଟ ଭୋଟର ଖୋଜ୍ମା। ଆପଣମାନେ ସବୁବେଲେ ତ ନେତା ମନ୍ତ୍ରୀକେ ଦୋଷ ଦେଲେ, ହେଲେ ନିଜକେ ନିଜ୍ ଗୁଟେ ପ୍ରଶ୍ନ ପଚରେଇଛନ୍ କାଏଁ, ଆମେ ବି ଗୁଟେ ସଚ୍ଚୋଟ ଭୋଟର କାଏଁ କି ଆଦର୍ଶ ଭୋଟର କାଏଁ? ହଁ ଆଜ୍ଞା, ଇଟା ପ୍ରଶ୍ନ ନୁହେଁ, ଇଟା ସବୁଥିରୁ ବଡ଼ ପ୍ରଶ୍ନ ଆଏ। ଆଦର୍ଶ ଭୋଟର, ମୋର୍ ହିସାବେ ଆଦର୍ଶ ଭୋଟର ଯେ ନିଜର କର୍ତ୍ତବ୍ୟ ଆର୍ ଦାୟିତ୍ୱ ପ୍ରତି ଜାଗୃତ ଆଏ, ଯେ ନିଜକେ ନିଜ୍ ଭାବୁଛେ, ମୁଇଁ ଦେଶର ଗୁଟେ ନାଗରିକ ଆଏ, ଇ ଦେଶ ପ୍ରତି ମୋର୍ ବି କର୍ତ୍ତବ୍ୟ ଅଛେ, ମୋର୍ ବି ଦାୟିତ୍ୱ ଅଛେ। ମୋର୍ ହିସାବେ ସେ ଗୁଟେ ସଚ୍ଚୋଟ ଭୋଟର କି ଆଦର୍ଶ ଭୋଟର। ସଚ୍ଚୋଟ ଭୋଟର ଆଜ୍ଞା, ଇ ସଚ୍ଚୋଟ ଭୋଟର ନାଗରିକତାର ଗୁଟେ ଏନ୍ତା ପରିଚୟ ଆଏ, ଯେନ୍ ପରିଚୟ ଥି କି ଲୁକିଥିସି ଆତ୍ମସମ୍ମାନ, ଆତ୍ମସନ୍ତୋଷ। ଆରୁ ଇ ଆତ୍ମସମ୍ମାନକେ ନେଇକିରି ଆମେମାନେ, ଆପଣମାନେ, ଇ ଆତ୍ମସମ୍ମାନକେ ନେଇକିରି ଆମର୍ ରାଇଜ୍, ଆମର୍ ଦେଶ୍, ଆମର୍ ଦେଶ୍ ସୁନ୍ଦର, ଆମର୍ ଇ ଭାରତ ଦେଶ୍, ଇ ଭାରତ ଦେଶର ଆମେ ଗୁଟେ ଗୁଟେ ସଚ୍ଚୋଟ ନାଗରିକ ଆଉଁ। ଇ ଆମର୍ ଭାରତ ଦେଶ୍ ଗୁଟେ ଗଣତନ୍ତ୍ର ରାଷ୍ଟ୍ର ଆଏ, ଗଣତନ୍ତ୍ର ରାଷ୍ଟ୍ର। ଆମେ ଆମର୍ ଦ୍ୱାରା ଶାସନ କରୁଛୁଁ, ଆମେ ଆମର୍ ଦ୍ୱାରା ଗୁଟେ ଜନପ୍ରତିନିଧି ବାଛୁଛୁଁ। ହେଲେ କାଣା, ଆମକୁ ଯେନ୍ ସମ୍ବିଧାନ ଅଧିକାର ଦେଇଛେ, ସମାନ ଅଧିକାର ଦେଇଛେ। ଇ ଆମର୍ ଭାରତ ଦେଶ୍ ସବୁଠାରୁ ଭିନ୍ ଏ। ଇ ଆମର୍ ଭାରତ ଦେଶ୍ ଥି ବିଭିନ୍ନ ପ୍ରକାର ଜାତିର୍ ଲୋକ୍ ଅଛନ୍, ଧର୍ମର୍ ଲୋକ୍ ଅଛନ୍। ସମ୍ବିଧାନ ସମସ୍ତଙ୍କେ ସମାନ ଅଧିକାର ଦେଇଛେ। ସ୍ୱାଧୀନତାକେ ଆମର୍ 76 ବରଷ ହେଇଗଲା। ହେଲେ କାଣା ଆପଣମାନେ ଜାନିଛନ୍, ଇ ସ୍ୱାଧୀନତା ପଛାଡ଼େ କାଣା ଅଛେ? କେତେ ଗୁଡ଼େ କଥାନୀ ଲୁକିଛେ, କେତେ ସ୍ୱାଧୀନତା ସଂଗ୍ରାମୀ ସଂଘର୍ଷ ଅଛେ, କେତେ ବଲିଦାନର କଥାନୀ ଅଛେ। ସବୁକେ ଇଞ୍ଚରେ ବସଲେ ବହୁତ ସମିଆ ଲାଗ୍ବା। ଇ ସ୍ୱାଧୀନତା ଆମକୁ ଦେଇଛେ ନାଗରିକତାର ଗୁଟେ ଏନ୍ତା ପରିଚୟ, ଯେନ୍ ପରିଚୟ ଥି ଆମେ ଜିଉଛୁଁ ଆଜ୍। ଇ ସ୍ୱାଧୀନତା ଲାଗି ପାଇଛୁଁ ଆମେ ଇ ନାଗରିକତାର ଲାଭ, ଯେନ୍ ନାଗରିକତା ଥି କେତେ କର୍ତ୍ତବ୍ୟ ଆଉ କେତେ ଦାୟିତ୍ୱ ଅଛେ, ଯେନ୍ କର୍ତ୍ତବ୍ୟ ଆଉ ଦାୟିତ୍ୱକେ ଆମେ ଯେନ୍ ଦିନ ବୁଝିଯିମା, ଆମେ ଗୁଟେ ଆଦର୍ଶ ଭୋଟର ହେଇଯିମା। ଆରୁ ଆମେ ଆଦର୍ଶ ଭୋଟର ହେଲେ ସଠିକ୍ ଜନପ୍ରତିନିଧିଟେ ଆମେ ବାଛି ପାର୍ମା, ଯେନ୍ ଜନପ୍ରତିନିଧି ଆମର୍ ସମସ୍ୟାକେ ଲୋକସଭା ଆଉ ବିଧାନସଭା ଥି ସେ ରଖିପାର୍ବା, ଆମର୍ ସମସ୍ୟାର ସମାଧାନ କରିପାର୍ବା। ଭାବି ଦେଖୁନ୍ ଥରେ, ଆମର୍ ସମସ୍ୟାର ସମାଧାନ ହେଲେ ଗ୍ରାମାଞ୍ଚଳର ବିକାଶ ହେବା, ଗ୍ରାମାଞ୍ଚଳର ବିକାଶ ହେଲେ ରାଜ୍ୟର ବିକାଶ ହେବା, ରାଜ୍ୟର ବିକାଶ ହେଲେ ଇ ଆମର୍ ଦେଶର ବିକାଶ ହେବା, ଦେଶର ବିକାଶ ହେଲେ ସମଗ୍ର ମାନବ ସମାଜ ବିକାଶ ହେବା। ସେଥିର୍ଲାଗି ଆପଣମାନକେ ମୋର୍ ଅନୁରୋଧ, ଆପଣମାନେ ଭୋଟ୍ ଦେବାର୍ ଲାଗି ଯାଉନ୍, ନିଜର୍ ନିଜର୍ ମତ ଦଉନ୍, ମତଦାନ କରୁନ୍। ମତଦାନ, ହଁ ଆଜ୍ଞା, ଇ ମତଦାନ, ମତଦାନ କହିଲେ କାଣା ବୁଝମା? ଆମେ ରକ୍ତଦାନ କରିଛୁଁ, ଜମି ଦାନ କରିଛୁଁ, ଟଙ୍କା ଦାନ କରିଛୁଁ। ମତଦାନ, ନିଜର୍ ଇଚ୍ଛାର ଦାନ କରୁନ୍, ମାନେ ନିଜର୍ ଇଚ୍ଛାର ଯେନ୍ ଦାନ କର୍ମା, ଦାନ ବଦଲା କେନ୍ସି ମୂଲ୍ୟ ନାଇଁନ। ମତଦାନ କରୁନ୍, ବହୁ ମୂଲ୍ୟରେ ମତଦାନ କରୁନ୍। ଇ ମତଦାନ ଆପଣଙ୍କର ମୌଲିକ ଅଧିକାର ଏ, ଆପଣଙ୍କର ପରିଚୟ ଏ, ଆପଣଙ୍କର ପରିଚୟକେ ଆପଣଙ୍କର ଠାନୁ କେହି ଛଡ଼େଇ ନେଇ ନାଇଁ ପାରନ୍। ଏନ୍ତା ଚିନ୍ତାଧାରା ବିଲକୁଲ ନାଇଁ ରଖୁନ୍ କି ମୁଇଁ ଜଣେ ଭୋଟ୍ ନାଇଁ ଦେଲେ କାଏଁଟା ହେବା, ଏତେ ଖରା ଥି, ଏତେ ଲାଇନ୍ ଥି ଲାଗିକରି ମୁଇଁ ଭୋଟ୍ଟେ ଦେବି, ଗାଁକେ ଯିବି, ଏତେ ଖର୍ଚ୍ଚ କରି କରି ଭୋଟ୍ ଦେବି। ସେ ଚିନ୍ତାଧାରା, ସେ ମାନସିକ ଚିନ୍ତାଧାରା ମୁଣ୍ଡନୁ ବିଲକୁଲ ଅଲଗେଇ ଦଉନ୍। ଭୋଟ୍ ଦଉନ୍, ନିଶ୍ଚୟ ଭୋଟ୍ ଦଉନ୍। ଆରୁ ନୂଆ ଭୋଟରମାନକେ ମୁଇଁ ଇଟା ସନ୍ଦେଶ ଦେବି, ଯାଉନ୍, ସେ ବି ବିପୁଳ ସଂଖ୍ୟାରେ ଭୋଟ୍ ଦଉନ୍। ପହଲା ନିଜର୍ ତାଲିକା ଥି ନିଜର୍ ନାଁ ଅଛେ କି ନାଇଁନ ଖୁଜୁନ୍, ଯଦି ନାଁ ନାଇଁନ, ନିଜର୍ ତାଲିକାରେ ନିଜର୍ ନାଁକେ ଅନ୍ତର୍ଭୁକ୍ତ କରନ୍, ବହୁ ମାତ୍ରା ଥି ଭୋଟ୍ ଦଉନ୍। ଆର୍ ନୂଆ ଭୋଟରମାନେ ଯାଉନ୍। ବେଲପାହାଡ଼ବାସୀକେ ମୋର୍ ଇଟା ଆଉ ଥରେ ଅନୁରୋଧ ଏ, ମେ 20 ତାରିଖ ଆମର୍ ବେଲପାହାଡ଼ରେ ଭୋଟ୍ ଅଛେ, ବୁଥ୍‌କେ ଯାଉନ୍, ବହୁତ ସଂଖ୍ୟାରେ ଭୋଟ୍ ଦଉନ୍। ଦେଖବେ ନିଶ୍ଚୟ ଦିନେ ଗୁଟେ ନୂଆ ସକାଲ ଆସ୍ବା, ଯେନ୍ ସକାଲକେ ନେଇ ଆସ୍ବା ଆମର୍ ଲାଗି ନୂଆ ଓଡ଼ିଶା, ଗୁଟେ ନୂଆ ଭାରତ। ମୁଇଁ ତ ମେ 20 ତାରିଖ ଭୋଟ୍ ଦେବାର୍ ଲାଗି ଯିବି, ଆରୁ ଆପଣମାନେ ବି ନିଶ୍ଚୟ ଯିବେ। ରହେଲି, ଜୟ ମା।